ଶବଦର୍ ସୁସ୍କି। ଗୁଟେ ଅକୁହା ଦରଦ୍। ଜୁହାର। ଶବ୍ଦର୍ ସୁସ୍କି ୟୁଟ୍ୟୁବ୍ ଚ୍ୟାନେଲ୍‌କେ ଫେର୍ ଥରେ ସ୍ୱାଗତ କରୁଛେଁ ମୁଇଁ ଶେଷଦେବ ମେହେର। ଆଜି ଶୁନମା ଆଉ ଗୁଟେ କବିତା। କବିତାକେ ଲେଖିଛନ୍ କବି ସାବିତ୍ରୀ ପୁରୋହିତ, ଆବୃତ୍ତି କରିଛନ୍ ସୁଶ୍ରୀ ଶୁଭଶ୍ରୀ ପଟେଲ। କବିତାର୍ ଶୀର୍ଷକ ଫିରି ଆଏବାର୍ ଥି କାଏଁ କଟ୍ ଥିସି। ଜାନିଛେଁ ଆଉ ନାଇଁ ଫିର, ଜାନିଛେଁ ଆଉ ନାଇଁ ଫିର। ଗଲା ଲୋକମାନେ କେନ ହେଲେ ଫିରସନ୍ ଯେ? ବୁଡ଼ିଗଲା ଗୋଡ଼୍ ତଲ୍‌କେ ତଲ୍‌କେ, ବୁହିଗଲା ନଏଦ୍ ଆଗ୍‌କେ ଆଗ୍‌କେ। କେତେ ଭାଲ୍ନି, କେତେ ସୁର୍ତା, ମହୁ ମହରା, ଛାଏଁ ଛଏଁରା ଅଥା ବିଥା। ମୁଇଁ ବି ଛୁଛେଁ ଅଲାଜିଆ, ଘାଁଟି ସାନି ହେଇ ଦର୍ପନ୍ ଭାଙ୍ଗ୍‌ସିଁ। ଭୁଇଁଥି ପାହା କଚଡ଼େଇ ପାଏଝଲ୍ କୁରକୁଟି କରସିଁ। ମୁଇଁ ବି ଛୁଛେଁ ଅଲାଜିଆ, ଘାଁଟି ସାନି ହେଇ ଦର୍ପନ୍ ଭାଙ୍ଗ୍‌ସିଁ, ଭୁଇଁଥି ପାହା କଚଡ଼େଇ ପାଏଝଲ୍ କୁରକୁଟି କରସିଁ। ଦେଖ ତ, କପାଲର୍ ଘମ୍ ଘମ୍ ଝାଲେ ବି ତୁମର୍ କହରନ୍ ଯେ, ପୁଛବାର୍‌କେ ଗଲେ ହାତ୍ ନେଇ ଯାଏ। ଫେର୍ ନଅ ଅଠୁ ଅଙ୍ଗ ଲେପି ପକାସିଁ। କେନ୍ ଆଡ଼ୁ କେଜାନେ କସ୍ତୁରୀର୍ ମହକନ୍ ମତେ ଜଲାସି, ପୁଡ଼ାସି, ଶୀତ୍‌ଲେଇ ପଖ୍‌ଲେଇ ଆକାଭୋତ୍ କରସି। କେନ୍ ଆଡ଼ୁ କେଜାନେ କସ୍ତୁରୀର୍ ମହକନ୍ ମତେ ଜଲାସି, ପୁଡ଼ାସି, ଶୀତ୍‌ଲେଇ ପଖ୍‌ଲେଇ ଆକାଭୋତ୍ କରସି। ଯ, ଯ, ଯାହିଁ ଯିବ ଯ। ଯ, ଯାହିଁ ଯିବ ଯ, ମୁଇଁ ବି ନାଇଁ ଡାକେ। ଫିରି ଆଏବାର୍ ଥି କାଏଁ କଟ୍ ଥିସି? ଥରେ ଦୁଆର୍ ବନ୍ଦ ଡେଗିଗଲେ ପାହା, ତୁମେ ସେନ ଗହ ଗହ, ମୁଇଁ ଇନେ ଡହ ଡହ। ଥମିଗଲା ସମିଆ, ଛିଡ଼ିଗଲା ରାହା। ଏନ୍ତା ଏନ୍ତା ଆର୍ ବି ସୁନ୍ଦର ସୁନ୍ଦର କବିତା, କଥାନୀ, ଗୀତ୍, ସଙ୍ଗୀତ୍ ଶୁନବାର୍ ଲାଗି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍, ସେୟାର୍ କରୁନ୍ ଆରୁ ଆମର୍ ଭାଷାର୍ ବଢ଼୍ତିର୍ ଲାଗି ସହଯୋଗର ହାତ୍‌ଟେ ବଢ଼ଉନ୍।